ଇଟା ହଉଛେ ଭେଣ୍ଡି କଡି ପାତଲଘଣ୍ଟା। ଏଥିରେ ବେସାର ଟିକେ ବି ଦେଇଛେଁ। ଇଟା ଘରର୍ ସମକୁ ଭଲ୍ ଲାଗିଥିଲା, ତ ସେଥିର୍ଲାଗି ଇଟା ଆପଣମାନଙ୍କର ଠାରେ ବି ସେୟାର କରବାର୍ ଲାଗି ଚାହିଁଲି। ତ ଆସୁନ୍ ଦେଖିନେମା ମୁଇଁ କେନ୍ତା ରାନ୍ଧିଥିଲି ଯେ। ଇଟା ଦେଖୁନ୍, ଭେଣ୍ଡି ରଖିଛେଁ, ଇଟାକେ ମୁଇଁ ଭଲ୍ ଭାବେ ଧୁଇଦେଲି ଟିକେ, ତାପରେ ଏନ୍ତା ଲମ୍ବା ଲମ୍ବା ସାଇଜ୍ରେ କାଟିଦେଲି। ଏଇଟା ପାତଲଘଣ୍ଟା ଚାରିଟା କାଟିଛେଁ, ଆଉ ଇଟା ବେସାର ରଖିଛେଁ। ବେସାରରେ ମୁଇଁ ସୁରସୋ, ଲେସୁନ୍, ମିର୍ଚା ଦେଇକରି ବାଟିଥିଲି। ଆଉ ଇଟା ଦେଖୁନ୍, ମୁଇଁ କଡି ରଖିଛେଁ, କଡି ଟିକେ ଦେଇଥିଲେ ଭଲ୍ ଲାଗିଥିସି। ଇହାଦେ ଆସୁନ୍ ଦେଖମା ମୁଇଁ ଇଟା କେନ୍ତା କରି ରାନ୍ଧିଛେଁ ଯେ। ଇଟା ଦେଖୁନ୍, କଢ଼େଇ ଟିକେ ଗରମ କରିକରି ଏଥିରେ 2-3 ଚାମଚ ତେଲ୍ ଦେଇ ଦେଇଛେଁ। ଆଉ ଇଟା ଭେଣ୍ଡିକେ ଟିକେ ଭାଜିଦେମା। ଭେଣ୍ଡିର କଲର୍ ଟିକେ ଚେଞ୍ଜ ହେଲା ତକ୍ ଭାଜମା। ଦେଖୁନ୍, ଟିକେ କଲର୍ ଚେଞ୍ଜ ହେଇଗଲାନ, ତ ଏଟାକେ କାଢ଼ିଦେମା ଇହାଦେ। ଇହାଦେ ସେ କଢ଼େଇରେ ଆର୍ ଟିକେ ତେଲ୍ ଦେଇକରି କଡିକେ ଟିକେ ଭାଜି ଦଉଛେଁ। କଡିକେ ଭାଜିକି ରାନ୍ଧିଲେ ଟିକେ ଭଲ୍ ଲାଗିଥିସି। ଏଟାକେ ବି ଇହାଦେ କାଢ଼ି ଦଉଛେଁ। ଇହାଦେ କଢ଼େଇରେ ତେଲ୍ ଟିକେ ଦେଇକରି 1 ଚାମଚ ସୁରସୋ ଆର୍ ମିର୍ଚା ଦୁଇଟା ଦେଇକରି ତାକେ ଟିକେ ଭାଜି ଦଉଛେଁ। ଆଉ ଇହାଦେ ପାତଲଘଣ୍ଟାକେ ଦେଇଦେମା। ଆଉ ନୁନ୍ ଦେଇ ଦଉଛେଁ, ଏଇଟା ପାତଲଘଣ୍ଟା ସିଝିଯିବା। ଆଉ ହଲ୍ଦି 1 ଚାମଚ ଦେଇ ଦେଇକରି ବେସାରକେ ବି ଦେଇ ଦଉଛେଁ ଆଉ ତାହାକେ ଟିକେ ଭାଜି ଦଉଛେଁ, 2-3 ମିନିଟ୍ ତକ୍ ଏନ୍ତା ଭାଜିଦେମା। ଦେଖୁନ୍, ପାତଲଘଣ୍ଟା ଭଲ୍ ଭାବେ ସିଝିଗଲାନ, ତ ଏଥିରେ କଡି ଆଉ ଭେଣ୍ଡିକେ ଯେନ୍ ଭାଜିକରି ରଖିଥିଲା, ସେଟାକେ ଦେଇଦେମା ଆଉ ସେଟାକେ ଭଲ୍ ଭାବେ ଟିକେ ଭାଜମା। ଦେଖୁନ୍, ଇହାଦେ ଏଟାକେ 2-3 ମିନିଟ୍ ତକ୍ ଏନ୍ତା ଭାଜିଦେମା। ଆଉ ଭେଣ୍ଡି କଡିକେ ଭଲ୍ ଭାବେ ଟିକେ ସିଝବାର୍ ଲାଗି ମୁଇଁ ଏଥିରେ ଅଧା ଗ୍ଲାସ୍ ଲାଗି ପାନି ଦଉଛେଁ। ଟିକେ ଏନ୍ତା 2 ମିନିଟ୍ ତକ୍ ଖାଲି ପାଏନ୍ ଫୁଟବାର୍ ତକ୍ ବସାମା ଗ୍ୟାସ୍ରେ। ଇହାଦେ ଦେଖୁନ୍, ଆମର୍ ଭେଣ୍ଡି କଡି ପାତଲଘଣ୍ଟା ବେସର ହେଇଗଲାନ। ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି, ପଖାଲ୍ ସାଙ୍ଗେ ବି ଖାଇବାର୍ ଲାଗି ଭଲ୍ ଲାଗ୍ସି। ତ ଏନ୍ତା କରି ଥରେ ବନଉନ୍ ଆର୍ ଭଲ୍ ଲାଗଲେ କହିବେ କେନ୍ତା ଲାଗଲା ଯେ। ଭିଡ଼ିଓ ଲାଷ୍ଟ ତକ୍ ଦେଖିଥିବାରୁ ସମସ୍ତଙ୍କୁ ଧନ୍ୟବାଦ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ଟେ କରିଦଉନ୍। ଚ୍ୟାନେଲ୍ରେ ନୂଆ ଯଦି ଥିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆଶା କରୁଛେଁ ଏ ଭିଡ଼ିଓଟା ଆପଣମାନକେ ଭଲ୍ ଲାଗିଥିବା। ତ ଏତ୍କିରେ ରହୁଛେଁ ଫ୍ରେଣ୍ଡସ୍, ନମସ୍କାର। ଫେନ୍ ଆନ୍ମି ଗୁଟେ ନୂଆ ଭିଡ଼ିଓ ନେଇକରି।